କୀର୍ତ୍ତନ ମହାସଭାରୁ ହେଲା ମହାଭାରତ। ବର୍ତ୍ତମାନ ଆପଣ ସୋସିଆଲ ମିଡିଆର କୌଣସି ପ୍ଲାଟଫର୍ମକେ ଯାଉନ୍, ଚାହେ ହ୍ୱାଟ୍ସଅପ୍, ଫେସବୁକ୍, ଇନଷ୍ଟାଗ୍ରାମ, ୟୁଟ୍ୟୁବ୍, ସେଥିରେ ଗୁଟେ କଥା ଚର୍ଚ୍ଚା ହଉଛେ କି କୀର୍ତ୍ତନ ମହାସଭାରେ ଇଟା କାଣା ହେଇଛେ, ମହିଳା କୀର୍ତ୍ତନ ମହାସଭାରେ ଇଟା କାଣା ଚାଲିଛେ। ବନ୍ଧୁଗଣ, ଆପଣ ବର୍ତ୍ତମାନ ଯେନ୍ ଭିଡିଓ କ୍ଲିପଟା ଦେଖିଲେ, ସେଟା କୌଣସି ଗାଁର ନୁହେଁ କିମ୍ବା କୌଣସି ପରିବାରର ଭିଡିଓ କ୍ଲିପ ନୁହେଁ। ସେଟା ହଉଛେ ଆମର ପଶ୍ଚିମ ଓଡ଼ିଶାରେ ହେଇଥିବା କୀର୍ତ୍ତନ ମହାସଭାର ଭିଡିଓ କ୍ଲିପ, ଯେନୁ ବର୍ତ୍ତମାନ ମହାସଭାରୁ ମହାଭାରତ ସୃଷ୍ଟି ହେଇଛେ। ଅଭିଯୋଗ ଆସୁଛେ, ଗୁଟେ କୀର୍ତ୍ତନ ଗାୟିକାକେ ବ୍ୟକ୍ତିଗତ ଆକ୍ଷେପ କରାଯାଇଛେ, ଜାତିଆଣ ଆକ୍ଷେପ କରାଯାଇଛେ, ତାଙ୍କର ମାନ ସମ୍ମାନ ଉପରେ କଥା ଉଠାଯାଇଛେ। ତ ବର୍ତ୍ତମାନ କୀର୍ତ୍ତନ ମହାସଭାରୁ କଥା ଯାଇକରି ଥାନାରେ ପହଞ୍ଚିଛେ। ନମସ୍କାର ଦର୍ଶକ ବନ୍ଧୁ, ଆଜି ଘଟଣା ବାବଦରେ ପୁରା ଆଲୋଚନା କର୍ମା, କିନ୍ତୁ ଗୁଟେ ଅନୁରୋଧ ଆପଣଙ୍କୁ, ଇ ଭିଡିଓ ଦେଖଲା ପରେ ଆପଣ ନିଜର ମତାମତ ନିହାତି ଭାବରେ ରଖିବେ କମେଣ୍ଟ ବକ୍ସରେ, କାରଣ ଇ ଚ୍ୟାନେଲରେ ସମାଜରେ ବର୍ତ୍ତମାନ କାଣା ଘଟୁଛେ, କାଣା କାଣା ଅସୁବିଧା ହଉଛେ, କାଣା କାଣା କ୍ରାଇମ ହଉଛେ, ସେଟା ବର୍ତ୍ତମାନ ଇ ଚ୍ୟାନେଲ ମାଧ୍ୟମରେ ଆପଣଙ୍କର ପାଖକେ ପହଞ୍ଚାବାର ଗୁଟେ ଆମର ପ୍ରୟାସ ଅଛି। ତ ଆଜ୍ଞା ମାନେ, ଚାଲୁନ୍ ସେହି ମହାସଭାର କିଛିଟା କ୍ଲିପ ଦେଖମା, ଭିଡିଓ କ୍ଲିପ, ଏବଂ ଆପଣଙ୍କର ସାଙ୍ଗେ ଟିକେ ଆଲୋଚନା କରିକରି ଭିଡିଓକେ ଏଣ୍ଡ କର୍ମା। ତ ଭିଡିଓକେ ଶେଷ ପର୍ଯ୍ୟନ୍ତ ଦେଖୁନ୍ ଏବଂ ସେ ମହିଳା କୀର୍ତ୍ତନ ମହାସଭାରେ ଯାହା ଯାହା ହେଇଛେ ତାହାକେ ନେଇକରି ଆପଣଙ୍କର ମତ ରଖିବେ ବୋଲି ଆମର ଆଶା। ଇତିଶ୍ରୀ କର ର ଯେନ୍ ଭିଡିଓଟା ଭାଇରାଲ ହେଇଛେ, ଅତି ଲଜ୍ଜା, ଅତି ଘୃଣ୍ୟ, ଯେନ୍ଟା କି ନାଇଁ ହେବାର କଥା, ହେତ୍କି ଘୃଣ୍ୟ ଆଜ୍ ତକ୍ ନାଇଁ। ଆଜ୍ ତକ୍ ମୋର୍ 40 ବରଷ ଭିତରେ ମୁଇଁ ହେତ୍କି ଘୃଣ୍ୟ ଜିନିଷ ଗୁଟେ କଳାକାରର, ହଁ, ପର୍ସନାଲ ଯାହା କିଛି ହେଇଥାଇପାରେ, କିନ୍ତୁ ଗୁଟେ କଳାକାରର ନୁହେଁ। ତ କଳାକାର ଲାଇନରେ ଥାଇ କରି ହେତ୍କି ଘୃଣ୍ୟ କାମ କରବାରଟା ଯଦି ଠିକ୍ ହେ ବୋଲି ଭାବୁଛନ୍, ତ ମୁଇଁ କିଛି କହି ନାଇଁ ପାରେ। ତ ପନିଶମେଣ୍ଟ ଏନ୍ତା ଦିଆଯାଉ, ସମସ୍ତେ ସେ ପନିଶମେଣ୍ଟଟା ବାଧୁ ତାହାକୁ, ବାଧୁ ସେ ପନିଶମେଣ୍ଟ, ବାଧିକର ପନିଶମେଣ୍ଟ ଦିଆଯାଉ ଯେ ତାର୍ ସାଙ୍ଗେ କରବାକେ ସେ ଭାବବେ ହିଁ ନାଇଁ। ମୋର୍ ଲାଗି କିନ୍ତୁ ବହୁତ ଖରାପ ହେ। ଆଉ ତାକର୍ ଲାଗି ଆମର ସମସ୍ତ ଲେଡିଜ କୀର୍ତ୍ତନ ବଦନାମ ହେଇଛେ। ତାକର୍ ଲାଗି ଆମକୁ ସମସ୍ତେ ଆଙ୍ଗୁଠି ଉଠେଇଛନ୍। ମୋର୍ ଇଚ୍ଛାରେ ମୁଇଁ କହୁଛେଁ, ତାକୁ ପନିଶମେଣ୍ଟ ଦିଆଯାଉ, ତାକର୍ ସାଙ୍ଗେ ବି କେହି କୀର୍ତ୍ତନ ନାଇଁ କରନ୍। ଏଥିରେ କିଏ କିଏ ରାଜି ଅଛ, ହାତ ଟେକ। ଭଲ କରି ହାତ ଟେକ, ସମସ୍ତଙ୍କୁ ଦିଶବା କଥା। ଆର୍ ପଛଆଡ଼େ କହିଲେ ଏନ୍ତା ନାଇଁ ହୁଏ। ଭଲସେ ହାତ ଟେକ। ବହୁତ ଭଲସେ ହାତ ଟେକ, ବାକି ନାଇଁ ଦିଶବା। ନିୟମ ନାଇଁ ଯେ କାହାକେ ଆମେ ଭଗବାନଙ୍କର ନାମ ନେବାକେ ମନା କରମା। କରୁ, କୀର୍ତ୍ତନ କରୁ। ତାର୍ ତାର୍ କରୁ। ତାର୍ ତାର୍ କରୁ। ତାକେ କୀର୍ତ୍ତନ କରବାଟା ଆମେ ମନା ନାଇଁ କରମା। ସେ କୀର୍ତ୍ତନ କରୁ। କିନ୍ତୁ ତାର୍ ସାଙ୍ଗେ ଆମର ଓଡ଼ିଶାର କିମ୍ବା ଛତିଶଗଡ଼ର ମାନେ ବି ତ ମିଶିଛନ୍, ଛତିଶଗଡ଼ର କେହି ଦେଖିକରି ତାର୍ ସାଙ୍ଗେ କୀର୍ତ୍ତନ ନାଇଁ କରବ, ବୈଠକ ନାଇଁ କରବ। କିମ୍ବା ସେ ଯେନ୍ ପେଣ୍ଡାଲରେ ଥିବା, ଯେନ୍ ଗାଁରେ ଥିବା, ନା ପ୍ରଭୁରେ ସେ ଗାଁକେ ନାମ ନାଇଁ କରବ। ଯଦି ସେ ଗାଁ ଲୁକେ ନେଇ ଆଇବେ, ସମସ୍ତଙ୍କୁ କହେବ, ପଚରାବ, ଇତିଶ୍ରୀ କରକେ ନାଇଁ କରବ ଆମର ସାଙ୍ଗେ। ଯଦି ନଉଛ ଆମେ ନାଇଁ। ଯଦି ସେମାନେ ଠକି କରି ନେଲେ, ସେଇ ଜାଗାରେ ପହଞ୍ଚିଛ, ଯଦି ଜାନଲ ଇତିଶ୍ରୀ କର ଅଛି ସେଇ ଜାଗାରେ, ପଲେ। ପଲେ ଆବ। ଯଦି ସେମାନେ ଅବଜେକ୍ସନ କରବେ, ସିଧା କହେବ, ଆମର ସଂଘକେ ଫୋନ କର। ଆମର ସଂଘ ସାଙ୍ଗେ କଥା ଲାଗ। ତ ନାନୀ ଯେନ୍ କଥା କହିଲେ, ସେଥି ଆମେ ସମସ୍ତେ ସହମତ ଅଛୁଁ। ଆଉ ସେ ନିୟମକେ ସମସ୍ତେ ମାନି କରି ଚଲମା। କାଏଁ ହେଲେ ଜଣେକର ଲାଗି, ଗୁଟେ ଭଉଣୀ ଲାଗି ଆମର ସମସ୍ତଙ୍କର ଇଜ୍ଜତ ଉପରେ ଆଞ୍ଚ ଆସୁଛେ। ଆମକୁ କୀର୍ତ୍ତନ ଜଗତର ମା ଭଉଣୀ ମାନଙ୍କୁ ସମସ୍ତେ ଆଣ୍ଠେଇ କରି କଥା କହୁଛନ୍। ସେଥିଲାଗି ବୋଲିକରି କଡ଼ା ନିୟମ ବନାଯାଉ ଯେ ସମସ୍ତେ ପଶ୍ଚିମ ଓଡ଼ିଶାର ଲୋକ୍ ଜାନବେ, ପୂର୍ବ ଓଡ଼ିଶାର ଲୋକ୍ ଜାନବେ, ଆମର ଛତିଶଗଡ଼ର ବି ଜାନବେ, ଆଉ ସେ ନିୟମଟା ସମସ୍ତେ ମାନି କରି ଚଲବେ। ଯେହେତୁ ଜାତି ଧର୍ମ ବିଷୟରେ କଥାଟା ଉଠିଲା ବେଲେ, ଇତିଶ୍ରୀ ତ ଆମର ସମାଜର ନୁହେଁ। ସେ ଯଦି ଆମର ସମାଜର ନୁହେଁ, ସେ ଆମର ସାଙ୍ଗେ କେନ୍ତା କୀର୍ତ୍ତନ କରବା? ସେ ଯଦି ଆମର ସାଙ୍ଗେ କୀର୍ତ୍ତନ କରବା ତ ଆମର ଆଉ ବି ଅଛନ୍ ଗାୟିକା ମାନେ, ତାଙ୍କର ସମାଜର ଅନିତା ସୁନା, ଦୀପା ନାଗ, ସେମାନେ ବି, ସେମାନଙ୍କୁ ବି ଚାନ୍ସ ଦେବା କଥା ଆମର ସାଙ୍ଗେ କୀର୍ତ୍ତନ କରବା ଲାଗି। ସେ ତାଙ୍କର ସମାଜରେ କୀର୍ତ୍ତନ କରବା, ଆମର ସାଙ୍ଗେ କରବା। ଆମେ ତ କାହାରି ପେଟ୍‌କେ ନାଇଁ ମାରୁ, ତାହାକେ କୀର୍ତ୍ତନ କରବାରେ ଆମେ ମନା ନାଇଁ କରବା। ସେମାନେ କରନ୍, ସେ ତାକର୍ ସମାଜରେ କୀର୍ତ୍ତନ କରଲେ, ଲେକିନ୍ ଆମର ସମାଜରେ ସେଟା ନାଇଁ ଚଲେ। ତ ସମସ୍ତେ ତ ଶୁନଲେ, ଆମର ଭଉଣୀମାନଙ୍କର ବି ସେହି ଗୋଟେ କଥା ଏ ଯେ ଇତିଶ୍ରୀ କରର ସାଙ୍ଗେ ଆମର କେହି କୀର୍ତ୍ତନ ନାଇଁ କରନ୍। ତ ଆଜ୍ଞା ମାନେ, ଭିଡିଓର କିଛି କ୍ଲିପ ଦେଖିଲେ, ଆଶା କରୁଛେଁ ଆପଣମାନେ କିଛି ବୁଝି ପାରିଥିବେ। ଯଦି ଯେନ୍ ମାନେ ନାଇଁ ବୁଝି, ମୁଇଁ ଆପଣଙ୍କୁ ଟିକେ ବିସ୍ତାର ଭାବରେ କହିଦେଉଛେଁ। ତ ଏଇଟା ଗୁଟେ ମହିଳା କୀର୍ତ୍ତନ ମହାସଭା ହେଇଥିଲା, ଯେନ୍ଥିରେ କି ପଶ୍ଚିମ ଓଡ଼ିଶାର ବଡ଼ ବଡ଼ କୀର୍ତ୍ତନ ଗାୟିକା ମାନେ ଯୋଗ ଦେଇଥିଲେ। ଯେନ୍ ମହାସଭାରେ କି ବିଭିନ୍ନ ପ୍ରକାର ସମସ୍ୟା କୀର୍ତ୍ତନକେ ନେଇକିରି ହଉଛେ, ସେଟାକେ ବି ଆଲୋଚନା କରାଯାଇଥିଲା। କିନ୍ତୁ ପ୍ରୋବ୍ଲେମଟା କେନୁ ହେଲା? କି ଜଣେ କୀର୍ତ୍ତନ ଗାୟିକା ଅଛନ୍, ଆପଣମାନେ ଜାନିଥିବେ, ଇତିଶ୍ରୀ କର। ତ କିଛି ଦିନ ହେଲା ତାଙ୍କର ଗୁଟେ ଭିଡିଓ ଭାଇରାଲ ହେଇଥିଲା। ସେ କଥାକେ ନେଇକରି ବର୍ତ୍ତମାନ କିଛି ଜଣ କୀର୍ତ୍ତନ ଗାୟିକା ଯାଇକରି ସେନୁ ଅବଜେକ୍ସନ କରସନ୍ କି ଇତିଶ୍ରୀ କର ସାଙ୍ଗେ ଆମେ କୀର୍ତ୍ତନ ନାଇଁ କରୁ, ସେ ଯେନ୍‌କେ ନାଚି ଯିବେ ଆମେ ତାକର୍ ସାଙ୍ଗେ ଯାଇକରି ନାଇଁ ନାଚୁ, ଏନ୍ତା କିଛି ଅଭିଯୋଗ ଆନସନ୍। ସେଥିର୍ ଭିତରୁ ଆଉ କିଛି ଜଣ କୀର୍ତ୍ତନ ଗାୟିକା କହେସନ୍ କି ଜଣେକର୍ ଲାଗି ଆମେ ସବୁ ବଦନାମ ହଉଛୁ, ଜଣେ କୀର୍ତ୍ତନକେ ଖରାପ କରିଦଉଛି। ତାପରେ ମେନ୍ କଥା ହେଲା, ଯେନ୍ଥିର୍ ଲାଗି ବର୍ତ୍ତମାନ ହଙ୍ଗାମା ହଉଛେ, ବର୍ତ୍ତମାନ ଆମର୍ ପଶ୍ଚିମ ଓଡ଼ିଶାରେ ଲୋକ୍ ବହୁତ ଇମାନଙ୍କୁ ବହୁତ ପ୍ରକାର କମେଣ୍ଟ କରୁଛନ୍ କି ଜାତିଆଣ ଆକ୍ଷେପ ନେଇକରି। ଗୁଟେ ମହିଳା କୀର୍ତ୍ତନ ଗାୟିକା କହୁଛନ୍ ସେ ଜାଗାରେ, ତୁମେ ଅଲଗା କାଷ୍ଟର, ତୁମେ ଯେନ୍ କାଷ୍ଟର ସେ କୀର୍ତ୍ତନ ଗାୟିକା ମାନକର୍ ସାଙ୍ଗେ ଯାଇକରି କୀର୍ତ୍ତନ କର। ଆଉ ଦୁଇ ଜଣ ମହିଳା କୀର୍ତ୍ତନ ଗାୟିକାକର ଯେନ୍ ମାନକର୍ କାଷ୍ଟ ଅଲଗା ଏ, ସେମାନକର୍ ନାଁ ଧରୁଛନ୍ ଆଉ ସେମାନଙ୍କୁ ଛୋଟ ଦେଖାବାର୍ ଚେଷ୍ଟା କରୁଛନ୍ ଆଉ କହୁଛନ୍ କି ତୁମେ ଯଦି ଆମର୍ ସାଙ୍ଗେ କୀର୍ତ୍ତନ କରବ, ସେମାନେ ବି ଆମର୍ ସାଙ୍ଗେ କୀର୍ତ୍ତନ କରବାର୍ କେ ଚେଷ୍ଟା କରବାର୍ ଉଚିତ୍ ଏ ବଏଲେ କହୁଛନ୍। କିନ୍ତୁ ସେଟା ବିଲକୁଲ ଖରାପ କଥା। ଦେଖୁନ୍, ଭଗବାନ କାହାକେ ମନା ନାଇଁ କରି କି ଇ ଜାତିର୍ ଲୋକ୍ କୀର୍ତ୍ତନ କରବେ, ଇ ଜାତିର୍ ଲୋକ୍ କୀର୍ତ୍ତନ ନାଇଁ କରନ୍, କି ତୁମେ ଭଲ୍ ଜାଏତ୍ ତୁମେ କୀର୍ତ୍ତନ କରବ, ହେ ଖରାପ ଜାଏତ୍ ହେ କୀର୍ତ୍ତନ କରବା। ବର୍ତ୍ତମାନ ଦୁନିଆ କେନ୍‌କେ ଗଲାନ ଆଜ୍ଞା? ଚାନ୍ଦକେ ଯାଇକରି ମନୁଷ୍ ପହଞ୍ଚିଲାନ। ବର୍ତ୍ତମାନ ଶିକ୍ଷିତ ଯୁବକ ସମାଜ ସେ ଜିନିଷକେ ମେଟାବାର୍ ଚେଷ୍ଟା କରୁଛନ୍, ଜାତିଆଣ ଭେଦଭାବକେ ଖତମ କରବାର୍ ଚେଷ୍ଟା କରୁଛନ୍। ବର୍ତ୍ତମାନ ସମାଜରେ ଯେନ୍ ମାନଙ୍କୁ ଉଚ୍ଚ ଜାତିର ବୋଲି କୁହାଯାଉଛି, ସେ ଜାତିର ପିଲାମାନେ ବର୍ତ୍ତମାନ ବହୁତ ଶିକ୍ଷିତ ହେଇକରି, ଯେନ୍ଟାକି ଛୋଟ ଜାତ ବୋଲି ବର୍ତ୍ତମାନ ସମାଜରେ କହୁଛୁଁ, ସେମାନଙ୍କର ସାଙ୍ଗେ ଗୁଟେ ସାଙ୍ଗେ ମିଶୁଛନ୍, ଗୁଟେ ସାଙ୍ଗେ ଖଉଛନ୍, ଗୁଟେ ସାଙ୍ଗେ ରହୁଛନ୍। ସମାଜରେ ଯେନ୍ ଭେଦଭାବ ଅଛେ ତାହାକେ ଖତମ କରବାର୍ ଚେଷ୍ଟା କରୁଛନ୍। କିନ୍ତୁ କିଛି ଏନ୍ତା ଲୋକର୍ ଲାଗି ପୁଣି ଆଜି ସେ ଜାତିବାଦ ପଲେଇ ଆସିଛେ ଏବଂ ସମାଜରେ ଯେନ୍ଟା ବର୍ତ୍ତମାନ ମିଟବାର୍‌କେ ଯାଉଛେ, ଫେର୍ ଥରେ ସେଟା ସମାଜର ସାମ୍ନାକେ ପଲେଇ ଆସୁଛେ। 2026 ମସିହା ଆଜି ଆସିଗଲାନ, କିନ୍ତୁ ଲୋକର୍ ମନ ଭିତରେ ଥିବା ଘୃଣ୍ୟ ଭାବ ଯେନ୍ଟା ଭିତରେ ରହିଥିସି, ସେଟା ଏନ୍ତା ବଡ଼ ବଡ଼ ମିଟିଂରେ ବି ବାହାରି ଆସୁଛି। ତ ବର୍ତ୍ତମାନ ସେ ଜିନିଷକେ ନେଇକରି ଯେ ଆମର୍ ଭଉଣୀ ଅଛନ୍ ଇତିଶ୍ରୀ କର, ସେ ତାଙ୍କର୍ ପ୍ରତିକ୍ରିୟା ରଖିଛନ୍ ସେଇ ମିଟିଂରେ କି ଆପଣମାନେ ଠିକ୍ କରୁଛନ୍, ମୋର୍ ସାଙ୍ଗେ କୀର୍ତ୍ତନ ନାଇଁ କରନ୍, କିନ୍ତୁ ଆପଣ ମତେ ମନା ନାଇଁ କରିପାରନ୍ କୀର୍ତ୍ତନ କରବାର୍‌କେ। କି କୌଣସି ଜାଗାରେ କୁହା ନାହିଁ, ଭଗବାନ ବି ନାଇଁ କହି କି କୌଣସି ନିୟମ ନାନ ଏନ୍ତା କି ମୁଇଁ କେନ୍ସି ଜାଗାକେ କୀର୍ତ୍ତନ କରି ନାଇଁ ଯାଏ। ଆଉ ଯେନ୍ ଭିଡିଓଟା ମୋର୍ ଭାଇରାଲ ହେଇଥିଲା, ସେଥିର୍ ଲାଗି ଆଇନ କାନୁନ ଅଛେ, ପ୍ରଶାସନ ଅଛେ, ଯେ ଦେଖୁଛନ୍ ସେ କେସ୍, ତାଙ୍କର୍ ଯେନ୍ କେସ୍ ହେଇଥିଲା, ସେ ଜାନବେ ସେଟା ପ୍ରକୃତରେ କେନ୍ତା ଭିଡିଓ ଥିଲା, ରିଏଲ ଭିଡିଓ ଥିଲା ନା AI generate video ଥିଲା। ଆପଣମାନେ ଚାହିଁଲେ ସେନ୍‌କେ ଯାଇକରି ପଚରେଇ ପାରବେ, ଯେ SP ମହୋଦୟ ଅଛନ୍, ତାଙ୍କୁ ଯାଇକରି ପଚରେଇ ପାରବେ, ଆପଣ କ୍ଲିୟର ହେଇପାରବେ କି ପ୍ରକୃତରେ ସେଟା ଠିକ୍ ଥିଲା କି ଭୁଲ ଥିଲା। ଆପଣ କିଛି ନାଇଁ ଜାନିକରି କେନ୍ତା କରି ଏଡ଼କି ବଡ଼ ଡିସିଜନଟେ ଦେଇ ଦଉଛନ୍ ଇନୁ, ଏଡ଼କି ବଡ଼ କଥାଟେ କହି ଦଉଛନ୍ ଏଡ଼କି ବଡ଼ ମହାସଭାରେ, ନିହାତି ଭାବରେ ତାଙ୍କୁ ବହୁତ ଖରାପ ଲାଗିଥିବା। ଜଣେକେ ଡାକିକରି ଏନ୍ତା ପର୍ସନାଲି ଆକ୍ଷେପ କରବାଟା ବହୁତ ଖରାପ କଥା। ଆଉ କିଛି କଥା କହୁଛନ୍ କି ପନିଶମେଣ୍ଟ ନାଇଁ ହେବାର୍ ଲାଗି କୀର୍ତ୍ତନ ଗାୟିକା ମାନେ ଏନ୍ତା ଭୁଲ କରୁଛନ୍। ଜଣେ ଗାୟିକା ଭୁଲ କରିଥିଲେ, ତାଙ୍କର ଦୁଇ ତିନିଟା ଛୁଆ ଥିଲା, ତାଙ୍କର ହଜବେଣ୍ଡ ଥିଲା, ସେ ପଲେଇ ଗଲେ ଛାଡ଼ିକରି ଏବଂ ସେଥିର୍ ଲାଗି ତାଙ୍କର ପରିବାର ବରବାଦ ହେଇଗଲା ଏବଂ ତାଙ୍କୁ ପନିଶମେଣ୍ଟ ନାଇଁ ଦେଇ ବୋଲି ଆଜି ଫେର୍ ଜଣେ ଖରାପ କାମ କରୁଛେ, ହେନ୍ତା ବୋଲି ବି ସେ କହିଛନ୍। କିନ୍ତୁ ସେଟା ଫ୍ୟାକ୍ଟ କଥା ନୁହେଁ। ଦେଖୁନ୍, କାହାକେ ଦେଖିକରି କିଏ କେବେ ଖରାପ କାମ ନାଇଁ କରେ। ଯେ ଭଲ୍ ଏ ଭଲ୍ କାମ କରବା, ଯେ ଖରାପ ଏ ଖରାପ କାମ କରବା। କି ଆପଣ ପନିଶମେଣ୍ଟ ଦେଇଦେଲେ କିଏ ଗୁଟେ ସୁଧରି ଯିବା, କିମ୍ବା ସେ ଯଦି ସେଇ ଇତିଶ୍ରୀ କରଙ୍କୁ ଯଦି ପନିଶମେଣ୍ଟ ନାଇଁ ଦିଆଗଲା, କାଣା ଆପଣ ଖରାପ କାମ କରିପାରବେ କେଁ? ଆପଣ ଖରାପ ହେଇପାରବେ କେଁ? ସେଟା ପର୍ସନାଲ କଥା ହେ, ଛାଡୁନ୍ ଆଜ୍ଞା। ପର୍ସନାଲି କାହାକେ ଆକ୍ଷେପ ନାଇଁ କରବାର କଥା। ଯଦି ଆପଣଙ୍କୁ ଇଚ୍ଛା ନାଇଁ ଲାଗଲା, ତାଙ୍କୁ ନାଇଁ ଡାକିଥିତେ, ଆଉ ମହାସଭାରେ ଏଡ଼କି ବଡ଼ କଥା ନାଇଁ କହିଥିତେ। ସମକିରର୍ ବ୍ୟକ୍ତିଗତ ଲାଇଫ ଅଛେ, ସଭେ କିଛି ନା କିଛି ଭୁଲ ଅଛେ ସମକିରର୍। ହଁ, ହେଇଗଲା, ତାଙ୍କର କିଛି ପର୍ସନାଲି ଶତ୍ରୁ ଥାଇପାରନ୍, ଅଲଗା କାରଣ ଥାଇପାରେ, ଯେନ୍ଥିର୍ ଲାଗି ସେମାନେ ଭିଡିଓକେ ଭାଇରାଲ କରିଥିଲେ ଏବଂ ବର୍ତ୍ତମାନ ସେମାନେ ଆଇନ ଅନୁଯାୟୀ ଦଣ୍ଡିତ ହଉଛନ୍। ତ ସେ ସବୁ କୀର୍ତ୍ତନରେ ନାଇଁ ଉଠାବାର କଥା। ଯେନ୍ଟା ପର୍ସନାଲ ଥିଲା, ସେଟା ପର୍ସନାଲରେ ରଖବାର କଥା, ଆଉ ସେ ଜିନିଷଟା କୀର୍ତ୍ତନକେ ନାଇଁ ଆଇବାର କଥା। ତାରପରେ ଆଉ ଗୁଟେ ଗାୟିକା କହୁଛନ୍ ସେନୁ କି ସ୍ପେଶିଆଲ ଜଣକର୍ ଲାଗି ଆମେ ସଭେ ବଦନାମ ଆଜି, ସମସ୍ତେ ଆମକୁ ଖରାପ ବୋଲି ଭାବୁଛନ୍, ସମସ୍ତେ ଆମକୁ ଛି ଛି କରୁଛନ୍। କିନ୍ତୁ ସେଟା ପ୍ରକୃତ କଥା କେଁ? ସେଇ ଜଣେ ହିଁ ଏକଲା ଭୁଲ କରିଛନ୍, ଆଉ କେହି କିଛି ଭୁଲ ନାଇଁ କରି? ଆପଣମାନଙ୍କର ଭିଡିଓ ସବୁ ୟୁଟ୍ୟୁବରେ ବର୍ତ୍ତମାନ ଅଛେ, ସବ୍ ଦେଖିଛନ୍, ସବ୍ ଜାନିଛନ୍। ଏଥିରେ ସଚ୍ଚାଇ କାଣା ସଭେ ଜାନିଛନ୍ ଭଲସେ, ଏଥିରେ ଦେଖେଇ ହେବାର କିଛି ନାନ। ବହୁତ ସାରା ହଜାର ହଜାର ଭିଡିଓ ଅଛେ ଆପଣମାନଙ୍କର, ଆପଣମାନେ କେନ୍ତା କୀର୍ତ୍ତନ କରିଛନ୍, କେନ୍ତା ଷ୍ଟାଇଲରେ କୀର୍ତ୍ତନ କରିଛନ୍, କୀର୍ତ୍ତନକେ କେନ୍ କେନ୍ ନେଇକରି ପହଞ୍ଚିଛନ୍, ସେଟା ବର୍ତ୍ତମାନ ଅଛେ। ତ ମୋର୍ କହେବାର କଥା, କାହାକେ ଏନ୍ତା ପର୍ସନାଲ ଆକ୍ଷେପ କରବାଟା ଭଲ୍ ନୁହେସେ। ଭୁଲ ଭାଲ ମଣିଷର ପ୍ରକୃତି ଏ, ସମକିର ଦ୍ୱାରା କିଛି ନା କିଛି ଭୁଲ ହେସି। ସେ ଭୁଲକେ ଭୁଲି ଯାଇକରି ଆଗକେ ବଢ଼ବାଟା ହିଁ ପ୍ରକୃତ ମଣିଷ ପଣିଆ ଏ। ଆପଣଙ୍କର ବି ସମାଜରେ ଏନ୍ତା ଲୋକ ଅଛନ୍, ଏନ୍ତା ଶିକ୍ଷିତ ଲୋକ ଅଛନ୍, ଏନ୍ତା ଶିକ୍ଷିତ ଯୁବକ ଯୁବତୀ ବର୍ତ୍ତମାନ ବାହାରଲେନ। ଆପଣଙ୍କର ତଲଟା ଯେନ୍ମାନଙ୍କର ବୟସ ବହୁତ କମ୍ ଏ, ସେମାନେ ଏଇ ଜାତି ଫାତିକେ କିଛି ନାଇଁ ମାନନ୍। ଜାତି ଫାତି ତାଙ୍କରନୁ କିଛି ମାଇନେ ନାଇଁ ରଖେ। ଛୋଟ ଲୋକ ସାଙ୍ଗେ, ଛୋଟ ସମାଜର ପିଲା ସାଙ୍ଗେ ବସବେ, ଏକା ସାଙ୍ଗେ ଖାଇବେ, ଏକା ସାଙ୍ଗେ ଗାଧବେ, ଏକା ସାଙ୍ଗେ ରହିବେ, ସେତାକର ଭିତରେ ଫିଲିଙ୍ଗସ୍ ହିଁ ନାନ। ସେମାନେ ଇ ସବୁ ଜାତି ପାତିକେ ବନ୍ଦ କରବାର ଚେଷ୍ଟା କରୁଛନ୍ ବେଲେ ଆପଣମାନେ ସେ ଜିନିଷକେ ପୁଣି ସମାଜ ଆଗକେ ଆନବାର ଚେଷ୍ଟା କରୁଛନ୍। ତ ଇ ଜିନିଷକେ ଆପଣ ଟିକେ ଧ୍ୟାନ ଦଉନ୍। ମୁଇଁ କିଛି ବଡ଼ ଜ୍ଞାନୀ ନୁହେଁ, ଆପଣମାନଙ୍କୁ ଜ୍ଞାନ ଦେଇ ପାରମି। ଆପଣ ବଡ଼ ବଡ଼ ଜ୍ଞାନୀ ମାନେ ଅନ୍, ଏତେ ଏତେ ଲୋକ ଫ୍ୟାନ୍ ଫଲୋଇଂ ଅଛନ୍ ଆପଣଙ୍କର, ଏତେ ଏତେ ଲୋକ ଭଲ୍ ପାଉଛନ୍ ଆପଣଙ୍କୁ, କୀର୍ତ୍ତନ କରୁଛନ୍ ଯେ, କିନ୍ତୁ କିଛି କିଛି କଥାର୍ ଲାଗି ଆପଣମାନଙ୍କୁ ବର୍ତ୍ତମାନ ସୋସିଆଲ ମିଡିଆକେ ଯାଉନ୍, କେନ୍ତା କେନ୍ତା କମେଣ୍ଟ ମାନେ କରୁଛନ୍ ଲୋକ। ମୁଇଁ ବହୁତ ସାରା ଭିଡିଓ ଦେଖଲି, ବହୁତ ସାରା କମେଣ୍ଟ ପଢ଼ଲି ବୋଲି ଭିଡିଓ ବନଉଛେଁ ଆପଣମାନଙ୍କର ଲାଗି। ତ ଇ ଚ୍ୟାନେଲଟା ସ୍ପେସିଆଲି ଆପଣମାନଙ୍କର ଲାଗି ଏ। ବର୍ତ୍ତମାନ ସମାଜରେ ଯାହା ଘଟୁଛେ, ଯାହା ଦୁର୍ଘଟଣା ହଉଛେ, ଯାହା କ୍ରାଇମ ହଉଛେ, ଯାହା ବି ହଉଛେ, ବର୍ତ୍ତମାନ ଇ ଚ୍ୟାନେଲ ମାଧ୍ୟମରେ ଆପଣଙ୍କୁ ଦେଖାବାର୍କେ ଚେଷ୍ଟା କରମୁ, ଯେହେତୁ ଗୋଟେ କଣ୍ଟେଣ୍ଟ କ୍ରିଏଟର ଆମେ। ଏବଂ ଇ ଚ୍ୟାନେଲ ସ୍ପେସିଆଲି ଆପଣଙ୍କୁ ଡେଡିକେଟ୍ କରୁଛେଁ ମୁଇଁ। ଆପଣମାନେ ଯାହା ବି ପ୍ରୋବ୍ଲେମ୍ ଅଛେ, ନିଜର ଚ୍ୟାନେଲ ଭାବିକରି ଗୁଟେ ଭଲ୍ କମେଣ୍ଟ କରବେ, ଯାହାର ଫଳରେ କି ସମାଜକେ କିଛି ଗୁଟେ ଭଲ୍ ମେସେଜ ଆଏବା। କିଛି ଖରାପ ବ୍ୟବହାର, କିଛି ଖରାପ ଭାଷାର ବ୍ୟବହାର ନାଇଁ କରବେ। ଯାହାର ମନରେ ଅଛେ, ଗୁଟେ ଭଲ୍ ଭାଷା ୟୁଜ୍ କରିକରି ନିଜର ମତ ରଖବେ, ଯାହାର ଫଳରେ କି ଭଲ୍ ଭଲ୍ କମେଣ୍ଟ ପଢ଼ଲେ ଆପଣମାନଙ୍କୁ ବି ଭଲ୍ କହିପାରବେ। ଆପଣ ଯଦି ଖରାପ କମେଣ୍ଟ କରବେ, ତାହେଲେ ଆପଣଙ୍କର ଇମେଜ ବି ଖରାପ ହେବା। ତ ନିହାତି ଭାବରେ ଗୁଟେ ଭଲ୍ କମେଣ୍ଟ, ଭଲ୍ ମତ ରଖବେ ବୋଲି ମୋର ଆଶା। ତ ବର୍ତ୍ତମାନ ସେ ସବୁ ଯାହା ବି ଆଗକେ ହେବା ଅପଡେଟ୍ ଇତିଶ୍ରୀ କରକୁ ନେଇକରି କିମ୍ବା ଏନ୍ତା କୀର୍ତ୍ତନର ଯେନ୍ ପ୍ରୋବ୍ଲେମ୍ ବର୍ତ୍ତମାନ ଘଟିଛେ ତାହାକେ ନେଇକରି, ସେ ସବୁ ଇ ଚ୍ୟାନେଲରେ ଅପଡେଟ୍ ହେବା। ତ ଆପଣମାନଙ୍କୁ ଗୁଟେ ଅନୁରୋଧ, ଚ୍ୟାନେଲକେ ସବସ୍କ୍ରାଇବ୍ କରି ଦେଇଥାଉନ୍ ଏବଂ ଯେନ୍ ବେଲ୍ ଆଇକନ୍ ଅଛେ ତାହାକେ ଟ୍ୟାପ୍ କରି ଦେଇଥାଉନ୍, ଯାହାର ଫଳରେ କି ଆପଣଙ୍କର ପାଖକେ ଯାହା ବି ଖବର ଆସବା ସହଜରେ ପହଞ୍ଚି ପାରବା। ତ ମୋର୍ ଏତିକି ମତ ଥିଲା ଆଜ୍ଞା, ଆପଣମାନଙ୍କର ମତ କାଣା ରହେବା? ସମକିର ଡିଫରେଣ୍ଟ ଡିଫରେଣ୍ଟ ମତ ଏ, ଅଲଗା ଅଲଗା ମତ ଏ, କାହାର ମତ ସାଙ୍ଗେ କାହାର ମତ ମ୍ୟାଚ୍ କରି ନାଇଁ ପାରେ। ତ ଆପଣଙ୍କର ମତ କାଣା ରହୁଛେ ଏଇ ଜିନିଷକେ ନେଇକରି, ନିହାତି ଭାବରେ କମେଣ୍ଟ ବକ୍ସରେ ଜଣାବେ। କି ବହୁତ ସାରା ଭିଡିଓ ଆଇବା, ଚ୍ୟାନେଲକେ ସବସ୍କ୍ରାଇବ୍ କରି ରଖିଥୁନ୍, ଯାହାର ଫଳରେ ଯାହା ବି କ୍ରାଇମ୍ ଫ୍ରାଇମ୍, ଯାହା ଘଟଣା ମାନେ ଘଟୁଛେ ବର୍ତ୍ତମାନ ସମାଜରେ, ବହୁତ ବହୁତ ସାରା କ୍ରାଇମ୍ ହଉଛେ, ତ ସେ ସବୁ ଆପଣଙ୍କ ସାମ୍ନାକେ ଆସବା ବୋଲି ଆମେ ପ୍ରଚେଷ୍ଟା ଲଗେଇଛୁଁ ଏବଂ ସବୁ ଭିଡିଓ ମାଧ୍ୟମରେ ଆପଣମାନଙ୍କୁ ଦେଖାମୁ।